ଆପଣମାନଙ୍କୁ ଆଉ ଥରେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ BM take ହେଲ୍ପରେ ସ୍ୱାଗତ କରୁଛୁଁ। ତ ଆପଣମାନେ ଭିଡ଼ିଓର ଥମ୍ବନେଲ୍ ଦେଖିକିନା ଜାନି ସାରିଥିବେ କି ଭିଡ଼ିଓର ଟପିକ୍ଟା କାଣା ଏ। ଯେ ଯଦି ଆପଣମାନେ କାଲିଆ ଯୋଜନା ହିତାଧିକାରୀ ବେଲେ ଆପଣମାନଙ୍କର ଆକାଉଣ୍ଟରେ 2000 ଟଙ୍କା ଲେଖାନ୍ କ୍ରେଡ଼ିଟ୍ ହେଇସାରିଥିବାନ। ତ ଆପଣମାନେ ସେ ପଇସାଟା ଆପଣଙ୍କର ଆକାଉଣ୍ଟକେ ଆସ୍ଲାନ କି ନାଇଁ କେନ୍ତାରେ ଜାନିପାରବେ, ଚେକ୍ କରିପାରବେ, ଆମେ ସେ ବାବଦକେ ନେଇକିନା ଇ ଭିଡ଼ିଓଟା ବନେଇଛୁଁ। ତ ଆପଣମାନେ ଯେତେବେଲେ ବି କାଲିଆ ଯୋଜନା ଲାଗି ଅନଲାଇନ୍ କରିଛନ୍ ବେଲେ ଆପଣମାନେ ଯେନ୍ ମୋବାଇଲ୍ ନମ୍ବରଟା ସେଥିରେ ଆଡ଼୍ କରିଥିବେ, ସେ ନମ୍ବରରେ ବି ଆପଣମାନଙ୍କୁ SMS ଆସିଥିବା କି ଆପଣଙ୍କର ଆକାଉଣ୍ଟରେ 2000 ଟଙ୍କା କ୍ରେଡ଼ିଟ୍ ହେଇଗଲାନ ବୋଲିକରି। ତ ଯଦି ଆପଣମାନଙ୍କର ପାଖକେ SMS ନାଇଁ ଆସବାର ବେଲେ ଆପଣମାନେ ବିନା SMSରେ ନିଜର ଆଧାର ନମ୍ବର ଦେଇକିନା କେନ୍ତାରେ ଚେକ୍ କରିପାରବେ କି ଆପଣମାନଙ୍କର ଆକାଉଣ୍ଟକେ କାଲିଆ ଯୋଜନା ପଇସାଟା ଆସ୍ଲାନ କି ନାଇଁ, ଆମେ ସେ ବାବଦକେ ନେଇକିନା ଇ ଭିଡ଼ିଓଟା ବନେଇଛୁଁ। ତ ଆପଣମାନେ କେନ୍ତାରେ ଚେକ୍ କରିପାରବେ, ଆମେ ଇ ଭିଡ଼ିଓରେ ଆପଣମାନଙ୍କୁ ପୁରା ପ୍ରୋସେସ୍ ବତାବାକେ ଯାଉଛୁଁ। ତ ସେଥିର୍ଲାଗି ଆପଣମାନେ କାଣା କରବେ, ନିଜର ମୋବାଇଲର ଯେକୌଣସି ଗୁଟେ ବ୍ରାଉଜରକେ ଓପନ୍ କରିନେବେ। ଓପନ୍ କଲା ପରେ କାଣା କରବେ, ସର୍ଚ୍ଚ ବାର୍ରେ କାଲିଆ ଯୋଜନା ଲେଖିକିନା ସର୍ଚ୍ଚ କରିନେବେ। ସର୍ଚ୍ଚ କଲା ପରେ ଆପଣମାନେ ଦେଖିପାରୁଥିବେ, ଆପଣଙ୍କ ସାମନେ ଏନ୍ତା ଗୁଟେ ନୂଆ ପେଜ୍ ଓପନ୍ ହେଇକିନା ଆସିଯିବା। ତ ଆପଣମାନେ ଏଇନେ ଦେଖିପାରୁଥିବେ, ଆପଣଙ୍କ ଉପରେ ମିଲିଯିବା ନୋ your application status ବୋଲିକିନା। ତ ଆପଣମାନେ ଏଇଟାର ଉପରେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଆପଣମାନେ ଦେଖିପାରୁଥିବେ, ଆପଣଙ୍କ ସାମନେ ଏନ୍ତା ଗୁଟେ ନୂଆ ପେଜ୍ ଫିନ୍ ଓପନ୍ ହେଇକିନା ଆସିଯିବା। ତ ଆପଣମାନେ ଏଇନେ ଦେଖିପାରୁଥିବେ କି ନୋ your application status ବୋଲି ଆପଣମାନଙ୍କୁ ଅପସନ୍ଟେ ମିଲିଯାଉଛେ। ତ ଆପଣମାନେ ଏଇନେ ଦେଖିପାରୁଥିବେ କି ଆପଣମାନଙ୍କୁ ଆଧାର ଟୋକେନ୍ ନମ୍ବର ବୋଲି ଅପସନ୍ଟେ ମିଲିଯାଉଛେ। ତ ଆପଣମାନେ ଏଇନେ କାଣା କରବେ, ନିଜର ଆଧାର ନମ୍ବରଟା ଏଣ୍ଟର କରିନେବେ। ଆପଣମାନେ ଯେନ୍ତା ନିଜର ଆଧାର ନମ୍ବରଟା ଏଣ୍ଟର କରିନେବେ, ତ ଆପଣମାନେ ଦେଖିପାରୁଥିବେ ଇନେ ଶୋ ବୋଲି ଆପଣମାନଙ୍କୁ ଅପସନ୍ଟେ ମିଲିଯାଉଥିବା। ତ ଇଟାର ଉପରେ ଆପଣମାନେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଆପଣମାନେ ଦେଖିପାରୁଥିବେ, ଇନେ ଆପଣଙ୍କ ସାମନେ ଏନ୍ତା ଫିର୍ ଗୁଟେ ନୂଆ ପେଜ୍ ଖୁଲିକିନା ଆସିଯିବା। ତ ଆପଣମାନେ ଇନେ ଦେଖିପାରୁଥିବେ, ଆପଣମାନଙ୍କର କିଛି ପର୍ସନାଲ୍ ଡିଟେଲ୍ସ ଆପଣମାନଙ୍କୁ ମିଲିଯିବା, ଯେନ୍ତା କି ଆପଣମାନଙ୍କର ଆଧାର ନମ୍ବର, ଆପ୍ଲିକେଣ୍ଟ ନେମ୍, ତାପରେ ଆପଣମାନଙ୍କର ଆଡ୍ରେସ୍ ବି ଇନ ମିଲିଯିବା। ତ ଆପଣମାନେ ଦେଖିପାରୁଥିବେ, ଟିକେ ସ୍କ୍ରଲ୍ ଡାଉନ୍ କରିକିନା ତଲକେ ଆସିଯିବେ। ତଲକେ ଆସିଲା ପରେ ଇନେ ଆପଣମାନେ ଦେଖିପାରୁଥିବେ, ଆପଣଙ୍କୁ ପେମେଣ୍ଟ ଆକାଉଣ୍ଟ ଡିଟେଲ୍ସ ବୋଲି ଅପସନ୍ ମାନେ ମିଲିଯାଉଥିବା। ତ ଆପଣମାନଙ୍କୁ ଇନ କେତେଟା ଇନଷ୍ଟଲମେଣ୍ଟ ମିଲିଛେ, ସେଟା ବି ଆପଣମାନଙ୍କୁ ଶୋ ହଉଥିବା। ତ ଆପଣମାନେ କାଣା କରବେ, ଇନେ ଟିକେ ସ୍କ୍ରଲ୍ ଡାଉନ୍ କରିକିନା ପୁରା ତଲକେ ଆସିଯିବେ। ତଲକେ ଆସିଲା ପରେ ଇନେ ଆପଣମାନେ ଦେଖିପାରୁଥିବେ, ଆପଣମାନଙ୍କୁ ଯେନ୍ ଲାଷ୍ଟ ଇନଷ୍ଟଲମେଣ୍ଟ ଡିଟେଲ୍ସଟା ଇନେ ଦେଖବାକେ ମିଲୁଥିବା। ତ ଆପଣମାନଙ୍କର ଆକାଉଣ୍ଟକେ ଯଦି କାଲିଆ ଯୋଜନା ପଇସାଟା ଆସିଥିବା, ତାହେଲେ ଇନେ ଆପଣମାନଙ୍କୁ ଆଜି ଡେଟ୍ଟା ଶୋ ହଉଥିବା, ଯେନ୍ତା କି 11 ତାରିଖ ମାର୍ଚ୍ଚ ମାସ 2024 ବୋଲିକିନା ଇନେ ଆପଣମାନଙ୍କୁ ଡେଟ୍ ଶୋ ହଉଥିବା। ତ ଆପଣମାନେ ଇ ପ୍ରୋସେସ୍କେ ନେଇକିନା ଆପଣମାନଙ୍କର ଆକାଉଣ୍ଟକେ ପଇସା ଆସ୍ଲାନ କି ନାଇଁ ଚେକ୍ କରିପାରବେ, ଦେଖିପାରବେ। ଆଶା କରୁଛୁଁ ଇ ଭିଡ଼ିଓଟା ଆପଣମାନଙ୍କର ଲାଗି ୟୁଜଫୁଲ୍ ରହିଥିବା ଆଉ ଆପଣମାନଙ୍କୁ ଆମର ଇ ଭିଡ଼ିଓଟା ଭଲ୍ ଲାଗିଥିବା। ତ ଯଦି ଆମର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା ହେଲେ ଭିଡ଼ିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଯଦି ଆପଣମାନେ ଆମର ଚ୍ୟାନେଲ୍ରେ ନୂଆ ହେଇକିନା ଆଇଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ଅଲ୍ରେ ପ୍ରେସ୍ କରିଦେବେ, ଯେନ୍ଥିର୍ ଲାଗି କି ଆମେ ଆମର ଚ୍ୟାନେଲ୍ରେ ଯେତେବେଲେ ବି ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କରମୁ, ସେ ଭିଡ଼ିଓର ନୋଟିଫିକେସନ୍ ମାନେ ଆପଣମାନଙ୍କୁ ମିଲବା। ତ ଆପଣମାନେ ଇ ପ୍ରୋସେସ୍କେ ନେଇକିନା ନିଜର ଆକାଉଣ୍ଟକେ ପଇସା ଆସ୍ଲାନ କି ନାଇଁ ଚେକ୍ କରିପାରବେ। ଆଉ ଯଦି ଆପଣମାନେ ଅନଲାଇନ୍ରେ ଚେକ୍ କଲା ପରେ ବି ଯଦି ଇନେ ଆପଣମାନଙ୍କ ଇନଷ୍ଟଲମେଣ୍ଟ ଡିଟେଲ୍ସଟା ଶୋ ନାଇଁ ହଉଥିବା ବେଲେ ଆପଣମାନେ କିଛି ଦିନ ୱେଟ୍ କରବେ, ତ ଇନେ ଅପଡ଼େଟ୍ ହେଇଯିବା। ତ ଯେନ୍ତା କି ଆପଣମାନେ ଇ ମେସେଜଟା ଦେଖିପାରୁଥିବେ, ଆମର ଆକାଉଣ୍ଟକେ ଏବେ ଏବେ ଏଖା ମର୍ଣ୍ଣିଂରୁ ଆକାଉଣ୍ଟରେ ପଇସାଟା ଆସି ସାରିଲାନ, ହେଲେ ଇନେ ଷ୍ଟାଟସ୍ରେ ଆଡ଼୍ ନାଇଁ ହେବାର୍ ତେଲ୍। ତ ଯେହେତୁ ଏବେ ଏବେ ଏଖା ପଇସାଟା ଆସିଛେ ବେଲେ ଇନ ଆଡ଼୍ ହେବାର୍ ଲାଗି ବୋଧେ ଟିକେ ଟାଇମ୍ ଲାଗିପାରେ। ତ ଆପଣମାନେ ଇ ପ୍ରୋସେସ୍କେ ନେଇକିନା ଆପଣମାନଙ୍କର ଷ୍ଟାଟସ୍ଟା ଜାନିପାରବେ, ଚେକ୍ କରିପାରବେ। ନାଇଁ ତ ଆପଣମାନେ ଆପଣମାନଙ୍କର ରେଜିଷ୍ଟର ମୋବାଇଲ୍ ନମ୍ବର ମେସେଜ୍ ଜରିଆରେ ବି ଜାନିପାରବେ କି ଆପଣମାନଙ୍କର ଆକାଉଣ୍ଟରେ ପଇସାଟା କ୍ରେଡ଼ିଟ୍ ହେଲାନ କି ନାଇଁ।